तो गाइस, मेहनत का फल मीठा होता है बोलते हैं, ଲେକିନ ମୋରଟା ତ ବେଶୀ ରାଗ ଲାଗୁଛେ। ଦେଖି ପାରୁଥିବ, ଅଣ୍ଡା କରି ଏତେ ମିର୍ଚା ରାଗି ଯାଇଛେ ଯେ ମତେ ତ ବେଶୀ ରାଗ ଲାଗୁଛେ। ହ୍ୟାଲୋ ଗାଇସ୍, ଏବେ ଆମେ ରାନ୍ଧବାର୍କେ ଯାଉଛୁଁ, ବେଲେ ଖାନା ତ କିଛି ବନେଇ ନାଇଁ। ଆମେ ରୁଟି ବନାବାର୍କେ ଯାଉଛୁଁ, ଆମେ ଦେଖି ପାରୁଥିବେ। ରୁଟି ବେଲୁଛି। ଏଇ ଚିଙ୍ଗରି। ବାସନ କାମ ବି ହେନ୍ତା ଆର୍ ମୁହଁ ବି ହେନ୍ତା। ଆର୍ ଠିକ୍ ଠାକ୍ ଆଉ ମୁହଁ ବଡ଼ ବଡ଼ ନାଇଁ କରୁ, କାମ ବି କରମୁ। ମୁହଁ ବି ଚାଲବା, ହାତ ବି ଚାଲବା। ତୋର ବାଗି ଖାଲି ହାତ ନାଇଁ ଚଲାବା। ଖାଇଦେମୁ ଡଲା ଡଲା, କାମ କଲା ବେଲେ ସାଇଡ୍ ବୋଲୁଛି। ତ ମୋର୍ ନାନୀ ମତେ କାମ ସପେଇ ଦେଇଛେ, ରୁଟି ବନାତେ ବୋଲିଛେ, ବେଲବାର୍ ଲାଗିଛେ, ଦେଖି ପାରୁଥିବେ। ତ ଗାଇସ୍, ମୁଇଁ ଯାଉଛେ ରୁଟି ସେକବାର୍ କାଜେ। ଦେଖି ପାରୁଛ, ତାୱା ଗରମ ହେଇଗଲା ନା। ଆରେ ଭାଇ, ଅଣ୍ଡା ଛଡ଼ାବା, ଅଣ୍ଡା କରି କରମୁ ଆରେ। ତ ଗାଇସ୍, ମୁଇଁ ରୁଟି ସେକବାର୍ କେ ଯାଉଛେ। ଏଇଟା ଫାର୍ଷ୍ଟ ଥର ମୁଇଁ ରୁଟି ସେକବାର୍ କେ ଯାଉଛେ, କେନ୍ତା ହଉଛେ ତମେ ଦେଖବ ଆରେ ହଉଛେ କି ନାଇଁ କମେଣ୍ଟ କରବ। କି ରୁଟି ଏତ୍କି ସବୁ ବନେଇ ସାରଲା ନା, ଆମର୍ ତାୱା ବି ଗରମ ହେଇଗଲା ନା, ଗୁଟେ ପକେଇ ଦେଖମା। କିଏ କିଏ ରାତି ବେଲିଆ ରୁଟି ଖାଏସ କମେଣ୍ଟ କରବ ଭାଇ। ଫୁଲେ ଦେଖମା ୟାକେ ଟିକେ। ଫୁଲି ଯା, ଫୁଲି ଯା, ଫୁଲି ଯା ରେ, ଫୁଲି ଯା। ତ ଦେଖ ଭାଇ, ହଉଛେ କି ନାଇଁ କମେଣ୍ଟ କରବ। ଫୁଲି ଯା, ଫୁଲି ଯା, ଫୁଲି ଯା। ଫୁଲୁଛେ, ଫୁଲୁଛେ, ଟିକେ ଟିକେ ଫୁଲି ଆଇଲା ନା। ଏ, ଫାର୍ଷ୍ଟ ଥର ଏଇଟା ପୁଡ଼ି ପୁଡ଼ା ନାଇଁ ଯାଉନା ଗୋରି ମତେ। चपाती कैसा कर दिया, पुड़ा दिया, बोल देला। फूल जा, फूल जा, फूल जा। ଫୁଲୁଛେ, ଫୁଲୁଛେ ଗାଇସ୍। ସେଫ୍ ହେଇଗଲେ ଲାଗୁଛେ ମୁଇଁ ତ। ଫୁଲି ଯା, ଫୁଲି ଯା, ଫୁଲି ଯା, ଫୁଲି ଯା, ହା ହା। ହେଇଯା ରୁଟି ଚପାତି, ଜଲଦି ଖାଏମା। ପୁରା ଖାଇ ଖାଇ ହେଇଯିବୁ ହାତୀ। ରାତି ଖାଇବ ଚପାତି। ଗାଇସ୍, ଦେଖ, ଟିକେ ପୁଡ଼ପୁଡ଼ା ହେଇଗଲା, ବାକି ହଉଛେ କି ନାଇଁ କମେଣ୍ଟ କରବ। ତ ଗାଇସ୍, ଦେଖି ପାରୁଥିବେ ପୁଡ଼ିଗଲା, ଏଇ ଭିଡିଓକେ ଇନୁ ରୋକିଦେମା। ଆଉ ଗୁଟେ କଥା ଗାଇସ୍, ଏନ୍ତା ଗୁଟା ଗୁଟା ସମ୍ବଲପୁରୀ ଦେଶୀ ବ୍ଲଗ୍ ଦେଖବାର୍ କେ ଚାହୁଁଥିଲେ ମୋର୍ ଭିଡିଓ ଲାଇକ୍ କରବ ଆର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବା ନାଇଁ ଭୁଲବ। ଏ ମା ରେ, ତମ ସାଙ୍ଗେ କଥା ଲାଗିଲେ ଲଟକି ଗଲା ରେ। ଏ ମହାପୁରୁ। ଠେସି ଦେବା ହୋ, ରାଞ୍ଛା ରୁହି ଦେବା ରେ। क्या बन गया रोटी बूटी? फूली जा, फूली जा, फूली जा, फूली जा। ତ ଫିଲହାଲ ଗାଇସ୍, ଆମର୍ ରୁଟି ଚପାତି ଏନ୍ତା ହେଇଗଲା। ଫିଲହାଲ ଆମର୍ ରୁଟି ଏନ୍ତା ହେଇଗଲା, ଇଆଡ଼େ ଅଣ୍ଡା କରି ବନାବାର୍ ଲାଗି ଚାଲିଛେ ସାମଗ୍ରୀ ସବୁ ଘାଣ୍ଟା ଚିଟକା। ଏବେ ରୁଟି ତ ଗୁଟେ ଏନ୍ତା ହେଇଗଲା, ବାକି ଚେଷ୍ଟା କରମି ଆଉ ଟିକେ ଭଲ୍ ହଉ ବୋଲି। ଭଲ୍ ହେଇଛେ ନା, ଏଇଟା ମୁଇଁ ଖାଇଦେମି। ଖାପି, ଆର୍ ଗୁଟେ ଦେମା ଉଠେଇ, ଆର୍ ଦେମା ପକେଇ। ବେସନ ଅଛେ। ଫୁଲି ଯା, ଫୁଲି ଯା, ଚପାତି, ଚପାତି, କାପାତି ରେ। ତ କେନ୍ତା ହଉଛେ ଗାଇସ୍, କହେବ ଫୋନ୍ କରି, ସରି, ମେସେଜ୍ କରି କରି। ଆମର୍ ଭାଇ ବି ହେଇଯାଇଛନ୍ ରେଡି ଚପାତି କରବାର୍ କାଜେ। ବାକି ଭଲ୍ ଲାଗଲେ କମେଣ୍ଟ କରବ, କମେଣ୍ଟ ଉଲ୍ଟା ବୋଲି ଦେଲା ନା। ଫୁଲି ଯା, ଫୁଲି ଯା, ଚପାତି, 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 ଚପାତି। ହଁ, ଏଇଟା ଫୁଲୁଛେ, ଫୁଲୁଛେ, ଫୁଲୁଛେ। ଗୁଟେ ନାଇଁ ଫୁଲଲେ ମୋର୍ ଇଜ୍ଜତ ପଲେଇ ଯିବା ରେ। ଫୁଲି ଯା, ଫୁଲି ଯା। ତ ଗାଇସ୍, ଫୁଲୁଛେ, ଫୁଲୁଛେ, ଉଲ୍ଟେଇ ଦମା। ଫିଲହାଲ ଇଟା ଗୁଟେ ଭଲ୍ ହେଲା। ତ ଫିଲହାଲ ଗାଇସ୍, ଇ ରୁଟି ଗୁଟେ ବଢ଼ିଆ ଫୁଲି ଆସୁଛେ, ଦେଖିପାରୁଥିବ। ହଉଛେ କି ନାଇଁ କମେଣ୍ଟ କରବ ଗାଇସ୍। ତ ଆମର୍ ଚାପାତି ଫୁଲି ଯା, ଫୁଲି ଯା, ହେଇଗଲା ବାକି, ଉଲ୍ଟେଇ ଦେମା। ହଉଛେ, ହଉଛେ। ହଁ, ଧୁଆଁ ଧୁଆଁ कर दिया रे बुआ। तो गाइस, चपाती ऐसे ऐसे घुमा घुमा के फुलाते हैं बोला है, मैं यूट्यूब में सीखा है। देखो गाइस, हो रहा है कि नहीं। ଖାନା ନିଜେ ବନେଇକିନା ଖାଇବ, ତାର ମଜା ହିଁ ଅଲଗା। ଭାଗ ଲାଗି କେନ୍ତା ରେ, ଆମେ ଆମର ହିସାବେ ଜଲ୍ କର। ଟୁନୁ ଟୁନ ଟୁନୁ ଟୁନ। ଫୁଲ୍ ଯା। ତ ଫିଲହାଲ ଗାଇସ୍, ମୁଇଁ ଏତ୍କି ରୁଟି କରି ସାରିଲି ନା। ରୁଟି ଯାହାକି ଏବେ ଆମର୍ ଲାଲେ ଲାଲ୍ ହେଇକିନା ଫୁଲି ଆସୁଛେ। ଇଆଡ଼େ ଅଣ୍ଡା କରି ବସେଇ ଦେଇଛୁଁ, ଇଆଡ଼େ ଏତ୍କି ରୁଟି ମୋର୍ ହେଇଗଲା ନା, ଆର୍ ଏତ୍କି କରବାର୍ ଅଛେ, ଆର୍ ହେନୁ ଫେର୍ ବେଲବାର୍ ଅଛେ। ଫୁଲ୍ ଯା, ଫୁଲ୍ ଯା ରେ। ତ ବଢ଼ିଆ ହଉଛେ। ଗାଇସ୍, ଆମର୍ ଚପାତି ବି ବସ୍ ଏତ୍କି ହେଇ ସାରଲା ନା, ପୁରା ଗଞ୍ଜ ଫୁଲ୍ କରିଦମା। ଆଉ ଇଆଡ଼େ ଆମର ଅଣ୍ଡା କରି ବି ରେଡି ହେବାର୍ କେ ପାଗ ହେଇଗଲା ନା। ପାରୁଥିବେ, ଇଆଡ଼େ ବେଲବାର୍ ଚାଲିଛେ, ଇଆଡ଼େ ସେକବାର୍ ଚାଲିଛେ। ଏନ୍ତା ହି ହେସି ଆମର୍ ଘରେ କାମ। ଇଟା ଫେର୍ ଅଣ୍ଡା ପୁରା ମସ୍ତ ଦିଶୁଛେ। ଏନ୍ତା ଆମେ କାମ କଲା ବେଲେ ଦେଖି ପାରୁଥିବ ଗାଇସ୍, ଇଆଡ଼େ ଆମର ସିକ୍ୟୁରିଟି ଆରାମ ସେ ବସିକି ଶୋଇକିନା ଦେଖବାର୍ ଲାଗିଛନ୍। ଏ ଚିଙ୍ଗରି, ହାଁ? ଏ ଚିଙ୍ଗରି, କିଛି ତ କୁହ। ଫୁଲୁ, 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 ଚପାତି, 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 ଫୁଲ୍ ଯା, ଫୁଲ୍ ଯା, ଫୁଲ୍ ଯା ରେ। ଦେଖି ପାରୁଥିବ ଗାଇସ୍, କେତେ ବଢ଼ିଆ ମୁଇଁ ଫୁଲୁଛେ ନା ଆଜ୍ଞା। ଆର୍ କେତେ ଦିନ ସେଫ୍ ହେଇଯିମା ହୋ, ଟେନସନ୍ ନା ଗୋ। ଇସ୍, ଏନ୍ତା ହେସି ହୋ, बड़े बड़े शहरों में छोटे मोटे गलतियाँ होता रहता है। ଦେଖି ପାରୁଥିବେ କେନ୍ତା ଫୁଲାବା ନିଞ୍ଜା ଟେକ୍ନିକ୍ ଇସ୍ତେମାଲ କରିଦେନି ଯେ ଗୁପ୍ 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 ଫୁଲି ଯାଉଛି। ତମେ ବି ଦେଖ ଆର୍ ଶିଖ, ନାହେଲେ ଶିଖ, ଏବେ ଡାଉନଲୋଡ୍ କରୋ चपाती फूलने का निंजा। ହ୍ୟାଲୋ ଗାଇସ୍, ଏବେ ଆମର୍ ଚପାତି ଫପାତି ସବୁ ରେଡି ହେଇଗଲା, ଏବେ ଚାଲ ଖାଏମା। ଦେଖିପାରୁଥିବେ ଆମର୍ ଚପାତି ସବୁ ପୁଡ଼ାଟା ମତେ ଦେଇଛନ୍ ବୋ, ଆର୍ ଅଣ୍ଡା କରି ବି ହେଇଯାଇଛେ, ଟେଷ୍ଟ ବଢ଼ିଆ ଲାଗୁଛେ। ଏ ଦେଖୁନ୍, ସୁପର ଟେଷ୍ଟ ଏଟା। ତ ଆଜିର୍ ବ୍ଲଗ୍ ଏଥି, ଗୁଡ୍ ନାଇଟ୍।